ଜୟ ଜଗନ୍ନାଥ। ଆଜି ମୁଇଁ ବନାବାର୍ ଲାଗି ଯାଉଛେଁ ଛତୁ ମସଲା ତରକାରୀ। ଇଟା ବହୁତ ବଢ଼ିଆ ଲାଗ୍ସି। ଚାଲୁନ୍ ଦେଖମା ଇଟା ମୁଇଁ କେନ୍ତା କରି ବନେଇଛେଁ। ଛତୁ ତରକାରୀ ବନାବାର୍ ଲାଗି ରଖିଛେଁ ମୁଇଁ ଛତି। ଇଟା ବଟମ୍ ଛତି। ଇଟାକେ ମୁଇଁ ଭଲ୍ କରି ଧୁଇ କରି ତାର୍ ପାନିଟା ଛାନି କରି ଇଟାକେ କାଟିଦେମି। ତ ଦେଖୁନ୍, ସବୁ ଛତି ମୁଇଁ କାଟିଦେଲିନ। ଆଉ ଛତି ରାନ୍ଧବାର୍ ଲାଗି ଇନ ବନାମି ମସଲା। ତ ମୁଇଁ ରଖିଛେଁ ପିଆଜ୍, ରସୁଣ, ଅଦା। ଏଥିରେ ଟିକେ ଜିରା, ଧନିଆ ଦେଇକରି ତାର୍ ଗୁଟେ ମସଲା ପେଷ୍ଟ ବନାମା। ଦେଖୁନ୍, ମସଲାଟା ରେଡି ହେଇଗଲା। ଗ୍ୟାସ୍ରେ ବସେଇଛେଁ ମୁଇଁ ଗୁଟେ କଢ଼େଇ, ସେଥିରେ ଦେମା ତେଲ। ଛତିକେ ଫାର୍ଷ୍ଟ ଟିକେ ମୁଇଁ ଭାଜିଦେମି। ମୁଇଁ ଯେନ୍ ବି ଛତି ରାନ୍ଧଲେ ଟିକେ ଭାଜିକି ରାନ୍ଧସି। ଛତି ଭାଜିକି ରାନ୍ଧଲେ ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ଏନ୍ତା ଟିକେ ଘାଣ୍ଟି ଦେଲା ପରେ, ତେଲ୍ ସାଙ୍ଗେ ଭଲ୍ କରି ମିଶେଇ ଦେଲା ପରେ ଟିକେ ଢାପି ଦେମା। ଟିକେ ଢାପି ଦେଲେ ତାର୍ ପାନି ବାହାରି ଆସ୍ବା। ଆଉ ଇ ପାନିଟା ଶୁଖବାର୍ ତକ୍ ଆମେ ଭାଜ୍ମା ଛତିକେ। ତ ଜଲ୍ଦି ହେବାର୍ ଲାଗି ଏନ୍ତା ଟିକେ ଢାପି ଦେଇଛେଁ ମୁଇଁ। ଦେଖୁନ୍, ଛତିର୍ ପାନିଟା ଶୁଖି ଆସ୍ଲାନ। ଛତିଟା ତ ଭାଜି ହେଇଗଲାନ। ଇଟା ମୁଇଁ ଅଲଗା ଗୁଟେ ଜାଗାକେ କାଢ଼ି ଆନିକରି ଇଟା ଧୋଇକରି କଢ଼େଇ ଗ୍ୟାସ୍ରେ ବସେଇଦେଲି। ସେଥିରେ ଦେଲି ତେଲ। ତେଲ୍ ଗରମ ହେଇଗଲା ପରେ ପକାଲି ଜିରା, ଆଉ ଗୁଟେ ପକାଲି ତେଜପତ୍ର, ତାପରେ ପକାଲି କଟା ପିଆଜ୍। ପିଆଜ୍କେ ଟିକେ ଭାଜିଦେମା। ଦେଖୁନ୍, ପିଆଜଟା ଭାଜି ହେଇ ଆସ୍ଲାନ। ତ ଏଥିରେ ପକାଲି ମୁଇଁ 1 ଚାମଚ ଲଙ୍କା ଗୁଣ୍ଡ। ଲଙ୍କା ଗୁଣ୍ଡ ଯେତେବେଲେ ପକାବେ ନିକେ, ଗ୍ୟାସ୍ର ଫ୍ଲେମ୍ ଟିକେ ଲୋ କରିକରି ପକାବେ। ଏଇଟା ଟିକେ ତେଲ୍ ସାଙ୍ଗେ ମିଶେଇ ଦେଲା ପରେ ତାପରେ ପକାଲି ବାଟିକି ରଖିଥିଲି ମସଲା। ମସଲା ପକେଇକିରି ମସଲାକେ ଟିକେ ଭଲ୍ କରି ଭାଜିଦେମା। ଦେଖୁନ୍, ମସଲାଟା ଟିକେ ହେଇ ଆସ୍ଲାନ। ଗୁଟେ ଟମାଟୋକେ ମୁଇଁ ଗ୍ରାଇଣ୍ଡରରେ ପିସେଇକିରି ପକେଇଦେଲି। ଟମାଟୋ ପ୍ୟୁରି ପକେଇକିରି ଏଟାକେ ଟିକେ ଭଲ୍ କରି ମିଶେଇଦେମା। ତାପରେ ଦେଖୁନ୍, ଯେନ୍ ଗ୍ରାଇଣ୍ଡର ଜାର୍ରେ ମୁଇଁ ଟମାଟୋ ବାଟିଥିଲି, ସେଥିରେ ଟିକେ ପାନି ଦେଇକରି ଏଥିରେ ଦେଇଦେଲି। ଆଉ 2 ମିନିଟ୍ ମସଲାକେ ଭଲ୍ କରି କଷିଦେମା। ଆମେ ଏଥିରେ ହଲ୍ଦି ନି ଦେବା। ମୁଇଁ ଅଧା ଚାମଚ ଦେଲି ହଲ୍ଦି ପାଉଡର, ଆଉ ଟିକେ ଦେଲି ମିଟ୍ ମସଲା ପାଉଡର। ମସଲା ଦେଇକରି ଭଲ୍ କରି ମିଶେଇଦେମା। ଦେଖୁନ୍, ମସଲାଟା ଭାଜି ହେଇଗଲାନ। ଏଥିରେ ମୁଇଁ ପକାଲି ଲୁଣ, ହେଲେ ସରି, ଭିଡିଓଟା କଟ୍ ହେଇଗଲା। ତ ଯେତେ ଲାଗବାର କଥା ପକାମା ଲୁଣ। ତ ଏଥିରେ ମୁଇଁ ଦଉଛେଁ ଟିକେ ଗୋଲମରିଚ ପାଉଡର। ଗୋଲମରିଚ ପାଉଡର ମତେ ବହୁତ ବଢ଼ିଆ ଲାଗ୍ସି। ମୋର୍ ପାଖେ ପାଉଡର ଥିଲା, ପାଉଡର ଦେଇଛେଁ। ଆପଣଙ୍କ ପାଖେ ଯଦି ପାଉଡର ନାଇଁନ ତ ଗୁଟା ଗୋଲମରିଚ ବି ମସଲାରେ ପକେଇକରି ବାଟି ପାରବେ। ତ ଏନେ ପକାଲି ମୁଇଁ ଟିକେ କସ୍ତୁରୀ ମେଥି। ମସଲାଟା ଆମର୍ ପୁରା ହେଇଗଲାନ। ଏସବୁକେ ଟିକେ ମିଶେଇ ଦେଲା ପରେ ଏଥିରେ ପକାମା ଆମେ ଛତୁ। ତ ଦେଖୁନ୍, ଛତୁଟା ପକେଇକରି ମୁଇଁ ଟିକେ ଭଲ୍ କରି ମିଶେଇ ଦେଲି, ଆଉ ଏଟାକେ ବି ମୁଇଁ 2 ମିନିଟ୍ ଲାଗି କଷିଦେମି। ତ ଦେଖୁନ୍, ଛତିଟା ଏନେ କଷି ହେଇଗଲାନ। ଏଥିରେ ମୁଇଁ ଦଉଛେଁ 1 ଗ୍ଲାସ୍ ପାଣି। ଆପଣଙ୍କର ଝୋଲ୍ ଯେତେ ରଖବାର୍ ଥିବା, ସେ ହିସାବେ ପାଣି ଦେବେ। ଆଉ ଏଇଟା ଟିକେ ଢାପିଦେଲି। 1 ମିନିଟ୍ ପରେ ଖୋଲିକି ଦେଖିଲି, ଦେଖୁନ୍, ଛତୁ ମସଲା ତରକାରୀଟା ଆମର ପୁରା ଫୁଟି ଆସଲାନ। ତାପରେ ଏଥିରେ ପକାଲି ମୁଇଁ 1 ଚାମଚ ଗରମ ମସଲା ପାଉଡର। ଗରମ ମସଲା ପକେଇ କରି ଏଟାକେ ଟିକେ ଭଲ୍ କରି ମିଶେଇ ଦେମା। ଆଉ 2 ମିନିଟ୍ ଏଟାକେ ଫୁଟବାର୍ ଲାଗି ଛାଡ଼ିଦେମା। 2 ମିନିଟ୍ ପରେ ଦେଖୁନ୍, ଛତି ତରକାରୀଟା ଆମର୍ ହେଇଗଲାନ। ମୁଇଁ ଗ୍ୟାସଟା ଏନେ ବନ୍ଦ କରିଦେଲି। 1 ମିନିଟ୍ ଥଣ୍ଡା ହେଲା ପରେ ଏଇଟା ମୁଇଁ ବାଢ଼ମି। ରେଡ଼ି ହେଇଗଲା ଆମର୍ ଛତି ତରକାରୀ। ଛତି ତରକାରୀ ତ ବହୁତ ବଢ଼ିଆ ଲାଗ୍ସି। ଏଇଟା ଆମେ ଭାତ, ରୁଟି, ପରଟା ସାଙ୍ଗେ ଖାଇପାରମା। ତ ଏଇଟା ଥିଲା ଆଜିର ଭିଡ଼ିଓ। ଭିଡ଼ିଓଟା ଭଲ ଲାଗିଲେ ପ୍ଲିଜ୍ ଗୋଟେ ଲାଇକ୍ କରବେ। କମେଣ୍ଟ ସେକ୍ସନରେ ଯାଇକରି କହିବେ ଆପଣମାନଙ୍କୁ ଭିଡ଼ିଓଟା କେନ୍ତା ଲାଗଲା। ମୋର୍ ଭିଡ଼ିଓ ଦେଖିଥିବା ଲାଗି ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆସୁଛେଁ ଆଉ ଗୋଟେ ନୂଆ ଭିଡ଼ିଓରେ ନୂଆ ରେସିପି ସାଙ୍ଗେ।